ତ ହ୍ୟାଲୋ ଏଭ୍ରିୱାନ୍, ସ୍ୱାଗତ କରୁଛେଁ ଆର୍ ଗୁଟେ ମୋର୍ ନ୍ୟୁ ବ୍ଲଗ୍‌କେ। ତ ଆଜି ଯାଉଛୁଁ ଆମେ ଟିଟଲାଗଡ଼, ଆମର୍ ଦାଦା ନଡ଼ିଆ ଧରାକେ। ତ ଆମର୍ ମାମୁଁ ଘରକେ କାଜି ଯିମୁ ନା, ନିଜର୍ ମାମୁଁ ଘରକେ। ତ ଚାଲ ଦେଖମା କାଣା କାଣା ହଉଛେ, କେନ୍ତା ନି ନଡ଼ିଆ ଧରା କେନ୍ତା କରସନ୍, କିଏ କିଏ ଆମର୍ ମାମୁଁ ଘର ଫ୍ୟାମିଲି ସବକେ ଦେଖାମି। ତ ଚାଲ ବ୍ଲଗ୍ ନ କଣ୍ଟିନ୍ୟୁ ଦେଖମା କାଣା କାଣା ହଉଛେ ଯେ। ତ ଫାଇନାଲି ଆମେ ପହଞ୍ଚି ଗଲୁ ନା ପେଟ୍ରୋଲ ଟ୍ୟାଙ୍କ। ତ ସିଆଡ଼କେ ଦେଖ ତ ପେଟ୍ରୋଲ ପୁନିକିନା, ତ ଆମର୍ ଭେନେଇ, ତ ଆମର୍ ଶଲା। ତ ଯିମୁ ବାଇକ୍ ନେ, ଆମର୍ ବାଇକ୍ ନେ। ଚାଲ ବ୍ଲଗ୍ ନେ କଣ୍ଟିନ୍ୟୁ ଦେଖମା କାଣା କାଣା ହଉଛେ ଯେ ସବୁ। ଆର୍ ବ୍ଲଗ୍‌କେ ଗୁଟେ ଲାଇକ୍ କର। ତ ଫାଇନାଲି ଦେଖୁଥିବ ଆମେ ଇଟା ଜୁନାଗଡ଼ ପାର୍ ହେଇଗଲୁ ନା। ତ ଯେନ୍ ଶୀତ୍ କରୁଛେ ଆର୍ ଯେନ୍ ଥଣ୍ଡା ଲାଗୁଛେ ଆର୍ ଯେନ୍ ପବନ ଦଉଛେ ଯେ ନେଇ କହନା। ଆଡ଼େ ବୁଆ କୁହୁଡ଼ି ଯେନ୍ ତଳେ ଢାପି ଦେଇଛେ ଯେ। ତ ଚାଲ ଆଗକେ କାଣା ହଉଛେ ଦେଖମା, ବ୍ଲଗ୍ ନେ କଣ୍ଟିନ୍ୟୁ, ବ୍ଲଗ୍‌କେ ଲାଇକ୍ ଗୁଟେ କରୁଥିବ। ତ ଫାଇନାଲି ଇଟା ଆମେ କେନ୍ ଗାଁ ପହଞ୍ଚିଲୁ ଜାନି, ଆର୍ ପଛଆଡ଼କେ ଡଙ୍ଗର ଅଛେ ଦେଖୁଥିବ। ତ ମସ୍ତ ଭିଉ ମାନେ ଅଛେ ଇ ସାଇଡ୍ ମାନେ। ପୁରା ଅଟକିଛୁ, ଥଣ୍ଡା ଲାଗୁଛେ, ଭୁରି ଭୁରି ବି କରୁଛେ, ଖତରା ଭିଉ ଅଛେ। ସିଆଡ଼କେ ବି ଆମର୍ ଦଲ୍ ଅଛନ୍, ଦେଖୁଥିବ କାଣା ଭିଉ ଅଛେ। ତ ଚାଲ ବ୍ଲଗ୍ ନେ କଣ୍ଟିନ୍ୟୁ ଦେଖମା କାଣା ହଉଛେ ଯେ। ତ ଫାଇନାଲି ଦେଖୁଥିବ, ପହଞ୍ଚି ଗଲୁ ଏଇ ଜାଗା ଗୁଟକେ, ବଢ଼ିଆ ଜାଗା ଦେଖୁଥିବ ଏଡ଼କେ। ତ ଦେଖୁଥିବ କେନ୍ତା ମସ୍ତ ଜାଗା। ତ ଏନ୍ତା ଏନ୍ତା ଜାଗା ଦେଖାଲେ ବ୍ଲଗ୍ ନେ କଣ୍ଟିନ୍ୟୁ ଦେଖମା କାଣା ହଉଛି ଯେ। ତ ଦେଖୁଥିବ ଆମର ପଛେ ପଛେ ଆମର ଦାଦା ଗୁଟେ, ଆମର ଭଞ୍ଜା ଆର୍ ଆମର ଭେନେ। ତ ଏଇଟା ହାତ ହଲଉଛନ୍ ଦେଖୁଥିବ। ତ ରାସ୍ତା ତ ବହଣି ଯାଇଥିଲେ ନା, ଫେର୍ ସେ ନୂଆ ରାସ୍ତା ଧରିକିନା ଯାଉଛୁ। ତ ଚାଲ ବ୍ଲଗ୍ ନେ ଦେଖମା କାଣା ହଉଛି ଯେ ଆଗକେ। ତ ଫାଇନାଲି ଦେଖୁଥିବ ଏଇଟା ଆମର ଟିଟଲାଗଡ଼ ପହଞ୍ଚି ଗଲୁ ନା, ଦେଖୁଥିବ ଟିଟଲାଗଡ଼ର ବିଚ୍। ତ ଚାଲ ଆଗକେ କାଣା କାଣା ହଉଛି ବ୍ଲଗ୍ ନେ କଣ୍ଟିନ୍ୟୁ ଦେଖମା। ତ ଫାଇନାଲି ଦେଖୁଥିବ, ଏଇଟା ମୋର୍ ମାମୁଁ ଘରକେ ପହଞ୍ଚି ଗଲୁ ନା, ପାଖକେ, ଗାଁକେ, ମହୁଲପଡ଼ାକେ ପହଞ୍ଚି ଗଲୁ ନା। ଏଇଟା ତ ଉପର ପଡ଼ା ଏ, ତ ମାମୁଁ ଘରେ ମଝାମଝିକେ ଅଛନ୍। ତ ଫାଇନାଲି ଦେଖୁଥିବ, ଏଇଟା ପହଞ୍ଚି ଗଲୁ ନା ମୋର୍ ମାମୁଁ ଘର। ଏଇଟା ଲୋକମାନେ ବି ଧୀରେ ଧୀରେ ଭିଡ଼ ହେଇଗଲେ ନା। ତ ଆମର୍ ଦଲ୍ ସବୁ ଏଇଟା ଆସନ୍ ନା, ଅଧା ବୋଲେରୋ ନେଲା, ଅଧା ପିକଅପ୍ ନେ, ଆର୍ ବାଇକ୍ ନେ ଯିଏ ଯିଏ ଆଇଲୁ ସବୁ। ତ ତ ଦେଖୁଥିବ, ହେ ଆଡ଼କେ ମନି ବି ଠିଆ ଉଠିଛନ୍। ତ ଏଇଟା ଆମର ଦଲ ଯେତେକ ଆଇଲୁ ବାଇକ୍ ବାଲେ ମାନେ, ଏଇଟା ସବୁ ଠିଆ ଉଠିଛନ୍, ଖରା ତାପୁଛୁଁ, କାଏଁ ବେଶୀ ତ ନାଇଁ ଗଲା। ତ ଫାଇନାଲି ଦେଖୁଥିବ, ନଡ଼ିଆ ଧରା କାମଟା ଷ୍ଟାର୍ଟ କରିଦେଲା। ଲୋକମାନେ ବି ତାକର ସମାଜ ବାଲେ, ଆମର ସମାଜ ବାଲେ ବସଲେ ନା। ତ ନଡ଼ିଆ ଧରା ପ୍ରୋସେସଟା ଏବେ ଚାଲବା। ତ ଦେଖୁଥିବ, ସବୁ ଲୋକ୍ କେନ୍ତା ଭିଡ଼ ହେଇଛନ୍ ନଡ଼ିଆ ଧରା ଦେଖବାର୍ ଲାଗି। ତ ମୁଇଁ ବି ଦେଖାମି, ଦେଖୁଥିବ ଏଇଟା। ତ କଥାବାର୍ତ୍ତା ହଉଛନ୍ କି କାଣା କାଣା ଲାଗ୍ବା। ତ ଫାଇନାଲି ଦେଖୁଥିବ, ଆମର ଭାଉଜ ଦୁଇଟା ହାତ ହଲେଇ ଦଉଛନ୍, ନାଇଁ କହନ ଯେ ନାପରେ ହାତ ହଲଉଛନ୍ ଯେ। ତ ଇଆଡ଼କେ ଦେଖବ, ଆମର ଭେନେଇ ଆର୍ ଆମର ମାମୁ ବି ହାତ ହଲେଇ ଦଉଛନ୍ କ୍ୟାମେରାକେ ଦେଖିକିନା। ତ ବଢ଼ିଆ ଲାଗଲା। ତ ଫାଇନାଲି ଦେଖୁଥିବ, ଏଇଟା ଆମର ଯିଏକି ଆମର ମାମୁ ଝିଅ, ଏଇଟା ଆମର ଭାଉଜ ହେବା ଲାଗି ଯାଉଛନ୍ ଏବେ ନଡ଼ିଆ ଧରାବେ। ତ ଦେଖୁଥିବ, ଚାଲ ବ୍ଲଗ୍ ନେ କଣ୍ଟିନ୍ୟୁ ଦିଅ ଆର୍ ଦେଖ ମ୍ୟୁଜିକ୍ ସଙ୍ଗେ। ତ ଫାଇନାଲି ଆମର ନଡ଼ିଆ ଧରା କାମ ସରଲା। ତ ଏବେ ଖାନା ପିନା ଖାଇ ଯିମୁ। ତ କାଣା ହେବା ଭୋଜି ପାତିରେ ତ ସବୁ ଦେଖାମା, ଦେଖେ ବି ନାଇଁ ହୁଏ ହୋ, ହେତ୍କି ଲୋକ୍ ଥିବେ। ଆର୍ ତ ଏଇଟା ଦେଖୁଥିବ ମୋର୍ ଭାଇ ଗୋଟେ, ଆର୍ ସିଆଡ଼କେ ବି ମୋର୍ ଭାଇ ଦୁଇ, ମୋର୍ ମେସିର୍ ପିଲାମାନେ ଦୁଇଟା। ତ ଦେଖୁଥିବ ଫାଇନାଲି ଆମର ବର୍ ପିଲା ଆର୍ କନିଆ ହାରିକେ। ତ ଯୋଡ଼ି କେନ୍ତା ହେଇଛେ କମେଣ୍ଟ ନେ କରବ। ଏଟା ହେଲା ମୋର୍ ନିଜର ଦାଦା, ଏଇଟା ବି ମୋର୍ ମାମୁର ଝିଅ ଆରୁ। ତ ଦେଖୁଥିବ ଆମର ନୂଆ ଭାଉଜ। ତ ଫାଇନାଲି ଦେଖୁଥିବ, ଏଇଟା ଆମର I love Titlagarh. ଏବେ ଆମେ ଯିମୁ ନା ଘର୍, ଚାଲ ଆଗକେ କାଣା ହବା ଦେଖମା। ତ ଫାଇନାଲି ଆମେ ଘରକେ ପହଞ୍ଚି ଗଲୁ ନା। ତ ଏବେ ବେଶୀ ମୁଡ୍ ଦୁଖ ହଉଛେ, ଆର୍ ନାଇଁ କହନ ଯେନ୍ ହାରି ଥାକି ବାଇକ୍ ଚଲାଟା ଯେନ୍ ଥଣ୍ଡା ଲାଗୁଛେ। ମନି ତ ଦେଖୁଥିବ ଗାଡ଼ିନୁ ବାନ୍ତି ହେବା ଲୋକ୍ କେନ୍ତା ହେଇଛେ, ତାର୍ ହାଲତ ଦେଖୁଥିବ। ବାନ୍ତି ବି ଅଛେ, ଦେଖ ତାକେ ପୁତଲି ଗୋଟେ ବି ଗିଫ୍ଟ ମିଲଲା ଏଇଟା। ତ ଜେସିକେ ବି ମତେ ଖୁଆବାର ଅଛେ। ତ ଆଜି ଲାଗି ଏତ୍କି, ବ୍ଲଗ୍କେ ଏଣ୍ଡ କରୁଛେଁ।